ହ୍ୟାଲୋ ଭାଇମନ୍, ଆଜିର ଆର୍ ଗୋଟେ ନୂଆ ବ୍ଲଗ୍ ଲଗେ ତମକୁ ସବୁ ଲୋକକୁ ସ୍ୱାଗତ। ତ ଭାଇମନ୍, ମୁଇଁ ଆଶା କରଲି ତମେ ସବୁ ମସ୍ତ ରହେବାସ୍ ଆର୍ ସୁସ୍ଥ ରହେବାସ୍। ତ ଆଜି ଆମେ ଆଇଲୁଛୁ ଆମର ବେଡ଼ା ବାଟେ। ତ ପଛ ବାଟେ ଦେଖି ପାରୁତେ ରହେବାସ୍, ଇଟା ହେଲାନି ଆମର ବେଡ଼ା। ତ ପାନି ଭୟଙ୍କର ଭର୍ତ୍ତି ହେଇଗଲାଛେ, କାଲି ଜୋରଦାର ବର୍ଷା ହେଲା। 3-4 ଦିନ ଖରା ଏତେ ଲାଗୁନି ଶୁଖି ଯାଇଥିଲା, ତ ପାନି କାଲି ମାରଲା ପୁରା ଭର୍ତ୍ତି। ଇଟାକେ ଆର୍ ଶୁଖବା କାଜେ ଆର୍ 3 ଦିନ ଖରା ଲାଗ୍ସି, ତ ଶୁଖଲା ଖରା ହେଲା ବୋଲଲେ ଅଲପ ଲାଗ ପାନି ଥିଲା ବୋଲେ ତାକେ ଆମେ କାଦ ଛଟକି ଦେବୁ। ତ ବୁଲବାକେ ଆସିରେଲୁ, ପାନି ମାନେ ମିଶା ଭର୍ତ୍ତି ହେଇଗଲାଛେ ଡଡ଼ା ତାନେ। ଆର୍ ଇ ବାଟେ ପୁଟାନ ମାରଲା, ଏତାନେ ଆମେ ତାକେ ଚାଲବାଡ଼ି ବନାଇଲୁ, ଆର୍ ଜରି ଲଗେ ଲଗେ ମାଟି ଭର୍ତ୍ତି କରି ତାନେ ଭର୍ତ୍ତି କରିଦେଲୁଛେ। ତ ପାନି ତାନେ ମସ୍ତ ଉତି କରି ଗଲାନି। ଆମର ଟୁକୁନା ଗୁରୁ ଇ ବାଟେ କାଇ କାଇଟା କେଲସି ଚେଲେ। କାଇ କିଡ଼ା ଗୋଟେ ବଲା ଆନଲାଛେ, ଦେଖି ଦେଖା କେନ୍ତା ହେଲାନି। ଲାତ ମାଣ୍ଡି ମାଣ୍ଡି ଯାଏ। ଆତ୍ମହତ୍ୟା କରସିଛେ ପାନି ଲଗେ ବୁଡ଼ି ମରବା କାଜେ। ତ ଆର୍ କେତେ ଦିନ ଗଲେ ଲଗାଇବାର ବାଗି ଯାଏସି, ଗୋଟେ 7-8 ଦିନ ଗଲା ବଲେ ପାନି ଅଲପ ସରଲା ବଲେ କାଦ କରବାକେ ବ୍ୟବସ୍ଥା ବନାଇବାର ଅଛେ, ନହେଲେ ପାନି ଭର୍ତ୍ତି ହେଇଗଲାଛେ ଏବେ। ଇ ବାଟେ ମିଶା ଲୋକମାନେ କାମ କରବାଟା ଷ୍ଟାର୍ଟ କରିଦେଲା ଏବେ ବେଡ଼ା ଲଗେ ଲଗେ। ବେଶୀ ଦିନ ନାଇଁ ନି, ଗଞ୍ଚା ପାଖାପାଖିରେ ଲଗାଇ ଦେବାଟା କା। କେନ୍ତା କାରଲୁସ୍ ନା ବାପି, ମୁଣ୍ଡାକେ କତରା କାରଲୁସ୍। ଏ ବାପାରେ, ପୁରା ଭାସି ଯିବା କଲା, ଭୟଙ୍କର ପାନି ଆଜକା। ମୋର ଚପଲ ମାନେ ବୁଡ଼ି ଗଲା ଭିତରେ। ମୋର ଚପଲର ଅବସ୍ଥା ଦେଖ, କେମିତି ଛିଡ଼ି ଯାଉଛି। ଆର୍ ବନାଇବାର କେତେ ଡେଙ୍ଗ ମୁଣ୍ଡା ମାରଲା। ଜେସିବି ଲଗା ନା। ଜେସିବି ତ ଚାରଟା ପାଞ୍ଚ ଲଗା। ଆର୍ ଦୁଇଟା ଜେସିବି ଆନଲେ କାଏଁ ଯେ? ଆର୍ କେନ୍ତି କରି ବେଡ଼ବାର ଅଛି, ତବେ ଏଇଠି ପାନି ନାଇଁ ଆଇଲା ବୋଲେ ସିଧା ବଡ଼ବାର ଅଛି ମାଟି, ନହେଲେ ଆର୍ ଫିଙ୍ଗତେ ଯେତ୍କି ଫିଙ୍ଗଲେ ଏତ୍କି ଭଲ୍ ଆଇସି। ଉପର ଲିକେ ଖାଇ କରି ଆଇଲେ ଦେଖବା। ମୁଣ୍ଡା ବନାବାଟା। ତ ଭାଇମନ୍, କାଲିର ପାନି ଜୋରଦାର ଲାଗି କରି ମୁଣ୍ଡା ଗୋଟେ ବସଲି ଗଲାଛେ, ଦେଖି ପାରତେ ରହେବାସ୍। ଇଟାକେ ବାନ୍ଧି କରି ଗୋଟେ 1.5 ମାସ ପରେ ଇରଲା ବୋଲେ ମୂଷା କୁଡ଼ି ମାନେ କୋଡ଼ି ଦିଲେ ତ ନୂଆ ମୁଣ୍ଡା, ସେଟା ଲାଗି କରି ପାନି ସମ୍ଭାଳ କେ ନାଇଁ ପାରଲା। ଇଟା ନାଇଁ ଫାଷ୍ଟ ସେ ମୁଣ୍ଡା ମାରସି ଆମର ତାନେ ବୋଲେ ଆର୍ କୋନ ବାଟେ ଏତ୍କି ମୁଣ୍ଡା ମାରବାର ଚାନ୍ସ ନାଇଁ। ତ ଇତିକେ ପାନି ଉତି କରି ଯାଅ ବୋଲିକରି ମୁଇଁ ଲାଗି ସିଷ୍ଟମ ବନାଇଲି, ହେଲେ ମିଶା କାମ ନାଇଁ ଦେଲା। ଇତିକେ ନାଇଁ ଉତି କରି ଗଲାନି, ଏତିକି ମୁଣ୍ଡା ମାରି କରି ଗଲା। ତ ଭାଇମନ୍, ପାଲା ମିଶା ଭୟଙ୍କର ଡେଙ୍ଗ ହେଇଗଲା ବେ। କେତେ 14 ତାରିଖ ନା 13 ତାରିଖ ହେଲେ ଏଇଟା ପାଲା ପକାଇଲାଟା। ତ ପାଖାପାଖି ଗୋଟେ 10 ଦିନ ଉପରେ ହେଇଗଲା। ତ ମସ୍ତ ଲମ୍ବା ହେଲାଛେ, ଆର୍ ଗୋଟେ 10 ଦିନ ଗଲା ବୋଲେ କେ ଲଗାଇବାର ଏକା। 2 hours later. ତ ଭାଇମନ୍, ବର୍ତ୍ତମାନ ଟାଇମ୍ ହେଲାଛେ 2ଟା ଅଧେ। ତ ସକାଳେ ଆସଲି, ଦେଖିଲି ଆମର ମୁଣ୍ଡା ଗୋଟାକେ ପୁରା ବସଲାଇ କରି ଉଡ଼ାଇ ଧରି ଗଲାଛେ। ତ ଏବେ ମୁଇଁ ତାକେ ଆର୍ ଇତରେ ରିପେୟାର କରିବି। ତ ସେଟାର ଲାଗି କରି ମୁଇଁ ସକାଳେ ଦେଖି କରି ଗଲି, ଆର୍ ଭାତ ଭୁତା ଖାଇଦେଲି, ଆର୍ ଚନେକ ରେଷ୍ଟ ନେଲି। ଆର୍ ଏବେ 2ଟା ଅଧେ ହେଲା, ଆର୍ ତାକେ ମୁଇଁ କୋଡ଼କି, ଛାତା ଆର୍ ପାନି ଧରି କରି ଆସଲିଛେ। ତ ଏଇ ବାଟେ ଦେଖି ପାରତେ ରହେବାସ୍, କୋଡ଼କି ଲଗେ ରଖିଦେଲିଛେ, ସେ ବାଟେ ଛାତା ଆର୍ ସେ ପାନି ମୁନା ସେଠି ରଖଲିଛେ। ତ ଏବେ ମୁଇଁ ଯିବି ସେ ମୁଣ୍ଡାକେ ଆରି ତାକେ ମୁଇଁ କମ୍ପ୍ଲିଟ୍ କରି ଆର୍ ଥରେ ରିପେୟାର କରିଦେବି। ଆର୍ ଯେତ୍କି ଖଣ୍ଡିଆ ବଣ୍ଡିଆ ଅଛେ ତାକେ ଅଲପ ସଜାଡ଼ି ଦେବି। ତ ବେଶୀ ଦିନ ନିଆ ଆରେ ଲଗାଇବା ଲାଗି କରି, ଆର୍ ଗୋଟେ 8 ଦିନ କି 10 ଦିନ ପୁରା ଅଛେ। ତ ଭିଡ଼ିଓ କେନ୍ତି ତମେ ସବୁ ଲୋକ୍ କଣ୍ଟିନ୍ୟୁ ଦେଖତେ ରହ ଆରେ। ତ ଭାଇ ମନ୍, ଇଟା ହେଲାନି ସେ ପସଲା ମୁଣ୍ଡା, ଯେନ୍ଟା ତମମାନକେ ସକାଲେ ମୁଇଁ ଦେଖାଇଥିଲି। ତ ଇଟାକେ ଏବେ ମୁଇଁ ବାନ୍ଧବି। ଇଥିର୍ ମାଟିକେ ବଁଲାଇ କରି ଇ ବାଟେ ଧରି ଗଲା ଅଛି। ତ ଦେଖି ପାରତେ ରବାସ୍, ଇ ବାଟେ ନେଇକରି ଅଜାଇ ଦେଲା ଅଛି। ତ ପାନି ମିଶ ତ ଭୟଙ୍କର ସମଗମି ଗଲା ପରେ ଧରଲା ଅଛି ବେଡ଼ା ତାନେ। ତ ଭାଇମାନ, ଏକଲା ଆସଲି ଯେ ମୁଇଁ, ତ ସେଟା ଲାଗିକରି ବାନ୍ଧବା ଭିଡ଼ିଓ ଦେଖାଇ ନାଇଁ ପାରେ। ତ ଏଇଟା ମୁଇଁ ବନାଇଲି ବୋଲେ ତମମାନକେ ଦେଖାଇ ଦେବି। A few moments later. ତ ଏଇଟା ଦେଖି ପାରତେ ରବାସ୍ ତମମାନ, ଆମର ମୁଣ୍ଡା ପୁରାପୁରି ନିବିଡ଼ି ଗଲା ଅଛି। ତ ସେ ପାଖର ମାଟି ଯୋଉଟା ବଁଲାଇ ନେଇଥିଲା ସେ କାଦୁଅ, ସେଟା ଆନି କରି ଫିଙ୍ଗ ଫାଙ୍ଗ କରିଦେଲି। ଫାଷ୍ଟ ଇ ଚମରଟାକେ ଛେକି ଦେଲି ଆର୍ ତାର୍ ପଛେ ଏନ୍ତି କରି ଫିଙ୍ଗି ଦେଲା କି ଏଟା କମ୍ପ୍ଲିଟ୍ ହେଇଗଲା ପୁରା ଭର୍ତ୍ତି। ତ ଏବେ ଆରି ପାଣି ମାରଲା ବୋଲେ କେନ୍ତା କରସି ହେଲେ, କେ ବସଲା ବସଲି କରସି କେନ୍ତା ହେଲେ ଦେଖାଯାଉ, ନହେଲେ ଆରି ଗୋଟେ ଥର ତାର୍ ସଙ୍ଗେ ଯୁଦ୍ଧ କରବାକେ ପଡ଼ସି ମୁଣ୍ଡା ସଙ୍ଗେ। ତ ଭାଇମନ୍, ବର୍ତ୍ତମାନ ଟାଇମ୍ ହେଇଗଲା 5:30ଟା। ତ ମୁଣ୍ଡା ବାନ୍ଧା କାମ କୁମା ସରଲା। ତ ସେଟାର୍ ଲାଗି କରି ଘରେ ଯିବି ଏବେ। ଦେଖି ପାରତ ସାଇକେଲ ଧରି କରି ପଛବାଟେ ପଡ଼ିକି କେ ପାଇଲି ଆରି। ତ ଭାଇମନ୍, ଭିଡ଼ିଓ ବେଶୀ ଲେଟ୍ ନୁଆ ଆଇଲାନି, କାଇ କରି ବୋଲଲେ ମକା ଲଗା ଲଗି କାମ ଅଲପ ଚାଲିଥିଲା। ତ ସେ ବାଟେ ମୁଇଁ ବେଶୀ ବିଜିରେ ରହିଗଲି ଗାଡ଼ି ବୁଲାଇ ବୁଲାଇ। ତ ଏବେ ବେଡ଼ା ଲଗା କାମ ଚାଲଲା ବୋଲେ ତମମାନକେ ଦେଖାଇଦେବି ସେ ପାଲା ରଫା ଭିଡ଼ିଓ ମାନେ ଏମିତି କଣ୍ଟିନ୍ୟୁ ସବୁଦିନ ଆଇସି। ତ ଆଜିର ଭିଡ଼ିଓ ତମମାନକେ ଭଲ ଲାଗଲା ବୋଲେ ଭିଡ଼ିଓ ଗୋଟେ ଲାଇକ୍ କରା, ଆର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରି ମୋକେ ଅଲପ ଆଗକେ ବଢ଼ବାକେ ସପୋର୍ଟ କରାතුନ୍ ଭାଇମନ୍।